ହ୍ୟାଲୋ ଗାଇଜ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି ଆମେ ଭିଡିଓରେ ଦେଖମା ଯେ ପାଣି କଖାରୁ ବଡ଼ି କେନ୍ତା ପକାସନ୍। ମୁଇଁ ତ କେଭେ ପକେଇ ନାଇଁ କି ବନେଇ ବି ନାଇଁ। ଆଜି ଇଟା ଫାର୍ଷ୍ଟ ଟାଇମ୍ କରମି, ଦେଖମି, ବନାମି ନିଜର ହାତେ। ତ ଭିଡିଓକେ ଫୁଲ୍ ଭିଡିଓ ଅଛେ, ଆପଣ ବିନା ସ୍କିପ୍ କରି କରି ଫୁଲ୍ ଭିଡିଓଟାକେ ଦେଖୁନ୍। ଇଟା ମୋର୍ କାକି, ଯେ କି ଖୁଡ଼ି, ଇଟା ପାଣି କଖାରୁକେ ସଫା କରି, ଧୁଇ ସଫା କରି କରି ଏଟା କୁରି ନଉଛନ୍। ଦେଖୁନ୍, ଏନ୍ତି ଆପଣ ବି କୁରି ଦେବେ, ଛୋଟ ଛୋଟ କରି କାଟି କରି ସେ ପାଣି କଖାରୁକେ। ଦେଖୁନ୍, ଇ ବୀଜା ସବୁ ବାହାର କରି ଦଉଛନ୍। ଆପଣ ବି ବୀଜା ସବୁ ବାହାର କରିଦେବେ, ତାର୍ ମଞ୍ଜି ଗୁଡ଼ାକ ପାଣିରେ ଧୁଇ ସଫା କରି କରି ଆର୍ ଏନ୍ତି ସବୁଟାକେ ଏନ୍ତି କୁରି ନେବେ। ଦେଖୁନ୍, କେତେ ବଢ଼ିଆ ଦିଶୁଛେ, କେତେ ସୁନ୍ଦର ହେଇଛେ, କେତେ ଭଲ୍ ଦେଖାଯାଉଛେ ଛୋଟ ଛୋଟ ହେଇକରି। ଯେନ୍ତା ନଡ଼ିଆ ନି କୁରସନ୍ କେଁ, ହେନ୍ତି ପାଣି କଖାରୁ। ଦେଖୁନ୍, ଭଲସେ ପାଣି କଖାରୁଟା ପୁରା କମ୍ପ୍ଲିଟ୍ ହେଇଗଲା। ଏଟା ହଉଛି ବିରି। ଏବେ ଭଲ୍ କପଡ଼ାରେ, ଭଲ୍ କନା କପଡ଼ାରେ ତାର୍ ମାନେ ସେ ପାଣି କଖାରୁକେ ରଖିଦେମା। ଆଉ ବହୁତ ଜୋରେ ବାନ୍ଧିଦେମା, ଯେନ୍ତା କି ତାର୍ ପାଣି ସବୁ ନିଗଡ଼ି ଯିବା। ଆରୁ ଗୁଟେ ଦିନ, ମାନେ ଗୁଟେ ରାତି ସେଟାକେ ବାନ୍ଧି କରି ରଖିଦେମା। ଆର୍ ସେ ପାଣିକେ ରଖିଦେମା, ସେ ପାଣିରେ ହିଁ ବଡ଼ିକେ ଆମେ ପକାମା। ପକାଲେ ବି ଚଲବା, ନାଇଁ ପକାଲେ ବି ଚଲବା, ପକାସନ୍ ନା କିଛି। ଦେଖୁନ୍, ପାଣି କଖାରୁ କପଡ଼ା, ଭଲ୍ କପଡ଼ାରେ ବାନ୍ଧିଦେଲେ ଟାଇଟ୍ କରି ପୁରା। ଆଉ ତାର୍ ଉପରେ ଶିଲ ପଥର କି କିଛି ଓଜନିଆ ସାମାନ ଗୁଟେ ଲଦି ଦେମା, ଯେନ୍ତା କି ତାର୍ ପାଣି ସବୁ ନିଗିଡ଼ି ଯିବା। ତାପରେ ଏଟା ବିରି ବିନା ଛିଲକାର, ଏଟା ବହୁତ ଭଲସେ ଧୁଇବାର୍କେ ପଡ଼୍ସି। ଆଉ ଆପଣ ଯଦି ଚାହିଁବେ ବେଲେ ବିନା ଛିଲକାର ବି କିଣି ପାରବେ, ଏଟା ଛିଲକା ବାଲା ଏ। ବହୁତ ଭଲସେ ଧୁଇବାର୍କେ ପଡ଼୍ସି ଛିଲକା ବାଲା, କାଁ କରିନା ତାର୍ ଚୁକା ସବୁ ବାହାର କରବାର୍ ଥିସି। ଆଉ ଏଟା ହଉଛେ ବିରି। ଏବେ ଚକି କରାହେବା ବିରିକେ। ଆପଣମାନେ ଚାହିଁଲେ ଗ୍ରାଇଣ୍ଡରରେ ବି ବିରିକେ ଏନେ ପିସି ପାରବେ। ଲେକିନ୍ ଗ୍ରାଇଣ୍ଡରରେ କାଣା କି ଟିକେ ବେଶୀ ଫେଣ ନାଇଁ ହୁଏ, ଆଉ ଏଟା ଚକି କଲେ କାଣା କି ବିରିଟା ବହୁତ ସୁନ୍ଦର ହେଇକି ଭଲ୍ ଭାବେ ପୁରା ଫେଣ ଆଏସି, ଆଉ ବଡ଼ି ବହୁତ ସୁନ୍ଦର ଦେଖାଯାଏସି, ଆଉ ପୁରା ଧଲା, ପୁରା ଫାଇନ୍, ପୁରା ଧଲା ଦେଖାଯାଏସି। ଆଉ ଗ୍ରାଇଣ୍ଡରରେ କଲେ ଟିକେ ଫେଣ ନାଇଁ ଆସେ, ଟିକେ ଭଲ୍ ନାଇଁ ହୁଏ। ଦେଖୁନ୍, ହେଇ ଆସଲାନ ଏଟା। ଏଥି ପୁରା ଜଣା ପଡ଼ି ଯାଏସି ଫେଣଟା ହେଲେ, ଯେତେବେଲେ ତାର୍ ମାନେ ବିରି ହେଇ ଆସଲାନ ବୋଲିକରି ଜାନି ହେଇଯାଏସି ନା। ବହୁତ ହାଲକା ଲାଗ୍ସି। ଯେତେବେଲେ ବିରିଟା କମ୍ପ୍ଲିଟ୍ ନାଇଁ ହେଇଥିବାର୍ ତକ୍ ଏଟା ଟିକେ ଟାଇଟ୍ ଲାଗ୍ସି, ଆର୍ ହେଇ ଆସଲା ବେଲେ ଟିକେ ହାଲକା ଲାଗ୍ସି। ପାଣି ଟିକେ ଟିକେ ଦେଇକରି ଏନେ ବିରିକେ ଏଟା ଚକି କରବେ। ଦେଖୁନ୍, ହେଇଗଲା, ଏଟା କମ୍ପ୍ଲିଟ୍ ହେଇଗଲା। ତାହାକେ ଗୁଟେ ଜାଗାରେ ରଖା ହଉଛେ କାଢ଼ି କରି। ପାଣି ନାଇଁ ଦେବେ, ସବୁକେ କାଢ଼ି ନେବେ, ଏମିତି ଟିକେ ହାତ ପୋଛି ଦେବେ ଭଲସେ ଆର୍ କାଢ଼ି ନେବେ। ପାଣି ବି ଜମା ବି ନାଇଁ ଦେବେ। ଦେଖୁନ୍, ଏଟା ପୁରା ଭାବେ କମ୍ପ୍ଲିଟ୍ ହେଇଗଲା ବିରିଟା। ଏବେ ଆମେ ଏଟା ଦେଖୁନ୍, ପାଣି କଖାରୁ, ଯେନ୍ଟା କି ଆମେ ରାତିରୁ ଭିଗେଇ ଚିପିକି ରଖିଥିଲା ସେ କପଡ଼ା ଦେଇକରି। ଏବେ ଚାଲୁନ୍, ଆମେ ଛାତ ଉପରକେ ଯିମା, ବଡ଼ି ପକାମା। ଗୁଟେ ଭଲ୍ କପଡ଼ାଟେ, ଧୁତି ହେଲା କି ହ୍ୱାଇଟ୍ କପଡ଼ାଟେ ସଫାଟା, ଛାତ ଉପରେ ଏମିତି ଟିକେ ଗିଲା କରିଦେମା, ଟିକେ ସେଟାକେ ଚିପୁଡ଼ି ଦେମା, ବେଶୀ ବି ନାଇଁ, ଯେନ୍ଟାକି ଟିକେ ଟିକେ ହାଲକା ହାଲକା ଓଦା ଥିବା। ଆଉ ତାର୍ ଉପରେ ବଡ଼ି ପକାଲେ କାଣା କି ଆସାନରେ ଆରାମସେ ସେଟା ଖୁଲିଯିବା। ବଡ଼ିଟା ଯେତେବେଲେ ହିଟାଲା ବେଲେ ବହୁତ ସହଜେ ହିଟିଯିବା। ଦେଖିପାରୁଥିବେ, ଏଟା ଆମର୍ କାକି କେତେ ସୁନ୍ଦର୍ ସୁନ୍ଦର୍ ବଡ଼ି ପକଉଛନ୍। ଦେଖୁନ୍, କେତେ ସୁନ୍ଦର୍ ଦେଖାଯାଉଛି, ପୁରା ହ୍ୱାଇଟ୍ ଦେଖାଯାଉଛି। ଦେଖୁନ୍, କେତେ ସୁନ୍ଦର୍ ଦେଖାଯାଉଛି। ଆଉ ମତେ ବି ଇଚ୍ଛା ହେସି, ମୁଇଁ ବି ବସି ଦେସି ଆଉ ମୁଇଁ ବି ପକାମି ବୋଲସି। ଆଉ ମୁଇଁ ବି ପକେଇ ବସୁଛେଁ। ଆର୍ କାକି ତ ମୋର୍ ତାରିଫ୍ ବହୁତ୍ କରସନ୍, ବହୁତ୍ ସୁନ୍ଦର୍ ହଉଛେ ତୋର୍ଟା, ବହୁତ୍ ଭଲ୍ କରୁଛୁ ବୋଲିକରି। ଦେଖୁନ୍, ଇଟା ଫୁଲ୍ ବଡ଼ି, ଏଟା ଅମୃତଭଣ୍ଡାର ବଡ଼ି। ଇ ଛାତେ ଖାଲି ବହୁତ୍ ପ୍ରକାର୍ ବଡ଼ି ହିଁ ବଡ଼ି ପାଏବେ। ମତେ ବହୁତ୍ ଭଲ୍ ଲାଗ୍ସି ବଡ଼ି ପକାବାର୍ ଲାଗି। ଆଉ କେତେ ସୁନ୍ଦର୍ ଭାବେ ମୁଇଁ ବି ବଡ଼ି ପକେଇଛେଁ ଦେଖୁନ୍, ମତେ ତ ବହୁତ୍ ଖୁସି ଲାଗୁଛେ। କେତେ ସୁନ୍ଦର୍ ଦେଖାଯାଉଛେ। ମତେ ବିଶ୍ୱାସ୍ ନାଇଁ ଲାଗବାର୍ ମୁଇଁ ଏତେ ସୁନ୍ଦର୍ ବଡ଼ି ପକଉଛେଁ ବୋଲି। ଦେଖିପାରୁଥିବେ, ସିଆଡ଼େ କାକି କରୁଛନ୍, ଇଆଡ଼େ ମୁଇଁ କରୁଛେଁ। ବଡ଼ିଟା ପୁରା କମ୍ପ୍ଲିଟ୍ ହେଇ ଆସ୍ଲାନ। ଦେଖୁନ୍, କେତେ ସୁନ୍ଦର୍ ଦେଖାଯାଉଛି, ପୁରା ଧଲା। ପୁରା ଫାଇନ୍ ଦେଖାଯାଉଛି ଦେଖୁନ୍, ପୁରା ଧଲା ଆଉ ପୁରା ଗୋଲ୍ ଗୋଲ୍ ଦେଖାଯାଉଛି। ଦେଖିପାରୁଥିବେ। ଆମର୍ ବଡ଼ି ପକାବାର୍ଟା ଭଲ୍ ଲାଗଲା, ଆମର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ଟେ କରବେ। ଦେଖୁନ୍, ଇଟା ସେ ମଞ୍ଜି ନାଇଁ, ପାଣି କଖାରୁର ମଞ୍ଜି, ସେ ମଞ୍ଜିରେ ବି ସେଇଟା ବି ବଡ଼ି ପ୍ରସ୍ତୁତ କରୁଛନ୍ କାକି। ନା ସବୁ ପ୍ରକାର ବଡ଼ି ଦେଖବାର୍କେ ପାଇବେ ଇ ଛାତ୍ ଉପରେ।